ତ ସାଙ୍ଗମାନେ, ମୁଇଁ ଆଜି ଆସିକରି ଅଛେ କୋରାପୁଟ ଡିଷ୍ଟ୍ରିକ୍ଟରେ, ମୋର୍ ଗୁଟେ କାମ୍ ଥିଲା ବେଲେ ଆସିଥିଲି। ତ ମତେ ଭୋକ୍ ଲାଗଲା କି ଆଜି ସକାଳୁ ସକାଳୁ ମୁଇଁ ମାର୍କେଟକେ ଟିକେ ଗଲି ଯେ ସେନ ଦେଖିଲି ସମସ୍ତେ ପିଆଜ କୁର୍ମା କିଣୁଛନ୍। ତ କେନ୍ତା ଲାଗ୍ସି ପିଆଜ କୁର୍ମା ବୋଲି ମୁଇଁ ବି କିଣି ଆନଲି ହୋଟେଲକେ, ଆଉ ମୁଇଁ ଖାଇବି ଏବେ। ତ ଖାଇଲି ଯେ ସାଙ୍ଗମାନେ, ବହୁତ ବଢ଼ିଆ ଲାଗଲା, ବହୁତ ଟେଷ୍ଟି। ତ ସେ ଦାଦାକେ ପଚରାଲି ହୋଟେଲର କେନ୍ତା ବନେଇଥିଲେ, ତ ତାପରେ ବତାଲେ। ତ ମୁଇଁ ବି ନିଶ୍ଚୟ ଗଲେ ଘରକେ ମୁଇଁ ବନାମି ଆଉ ଆପଣମାନଙ୍କ ସାଙ୍ଗେ ସେୟାର କରିବି। ତ ପିଆଜ କୁର୍ମା ସାଙ୍ଗେ ସାଙ୍ଗମାନେ ମୁଇଁ ଇଡଲି ବି ଆଣିଥିଲି। ଆଉ ଇନ ଗୁଟେ ଖୁସ୍ ଲାଗଲା, ଚନା ଝୋଲ୍, ନଡ଼ିଆ ଚଟନି ଏଭେଲେବୁଲ୍ ଦଉଛନ୍ ଆମକୁ ବୋଲିକରି, ନୂଆ ଲୋକ୍ ବୋଲିକରି ନାଇଁ, ସମକୁ ଦେଲେ। ତ ଆମେ ଯେତ୍କି ଖାଇବାର ଅଛି ଖାଇଲୁ, ବାକି ନାଇଁ ଖାଇବାର ଜରିନେ ରଖିଛୁ, ପକେଇଦେମୁ। ତାପରେ ଖାଇ ସାରିଲା ପରେ ସାଙ୍ଗମାନେ, ମୁଇଁ ଆଉ ମୋର୍ ସାଙ୍ଗ କରି ଆମେ ବିକ୍ରି କରବ? ମାର୍କେଟ ଆଡ଼େ ଟିକେ ବୁଲି ଗଲୁ। ତ ସେ ମା ମାନଙ୍କ ସାଙ୍ଗେ ଟିକେ କଥା ହେଇଦେମା। ଏଇଟା କାଁ, ସେମି ମଞ୍ଜି? ଏଇଟା, ହଁ। ଏ, ଜଟା ମଞ୍ଜି। ଜଟା। ଜଟା ସେମି ନାଇଁ ସେ? ସେମି, ସେମି। ଜଟା ସେମି। ହଁ। ସେମି ନୂଆ ଖାଇ ନ ଖାଇଦେଲଣି ଏପଟେ? ଏପଟେ ସବୁବେଳେ ଚାଲିବ। ଓହୋ। ଏଇଟା ଟମାଟୋ? ହଁ, ସରୁ ଟମାଟୋ। ସରୁ ଟମାଟୋ। ଖଟାଟା। ହଁ, ଖଟା ଲାଗିବ, ଦେଶୀ ଟମାଟୋ ନାଇଁ? ହଁ, ହଁ। ଆର୍ ଗଛ କେଡ଼େ କେଡ଼େ ହବ? ମଞ୍ଜି ବୁଣିବ? ହଁ, ହଁ, ହଁ। ବଢ଼ିଆ ହେଇଛି ତ। ତ ଦେଖିଲେ ତ ସାଙ୍ଗମାନେ, ଇନ ଟମାଟୋ ଦୁଇଟା ଭେରାଇଟିର ମିଲୁଛେ। ଗୁଟେ ଛୋଟ ଛୋଟ ଟମାଟୋ ମୁଇଁ ତ କେବେ ନାଇଁ ଦେଖିଥି, ଫାର୍ଷ୍ଟ ଟାଇମ୍ ଦେଖିଲି ଆଉ ମତେ ବହୁତ ଖୁସି ଲାଗଲା। ତାପରେ ସାଙ୍ଗମାନେ, ସେମିକେ ମୁଇଁ ସିଜନାଲ୍ ଫୁଡ୍ ବୋଲି ଭାବୁଥିଲି, ଇଟା ହେଲେ ନାଇଁ କେ ସାଙ୍ଗମାନେ, ଇନ ସବୁବେଲେ 12 ମାସି ମିଲସି। ତାପରେ ସାଙ୍ଗମାନେ, ବଜାରରେ ନାଇଁ କେ ଇଟା ବି ବସିଥିଲା, ଧୂପ୍ ବସିଥିଲା, ଯେନ୍ଟା ଝୁଣା ବୋଲସନ୍, ତ ସେଟା ବି ମୁଇଁ କିଣି ଆନଲି। ତାପରେ ରାସ୍ତା କଡ଼ରେ ବି ର ଭିଡ଼ିଓ ବି ମୁଇଁ ଟିକେ ଆନଲି, କାଏଁ ଯେ କି ଦେଖୁନ୍ କେନ୍ତା ଥଣ୍ଡା ହଉଛି ଯେ ଇଆଡ଼େ ପୁରା କେନ୍ତା କୁହୁଡ଼ି, ସେଥିର୍ଲାଗି ମୁଇଁ ଆପଣମାନକେ ଦେଖାମି ବୋଲି ଭିଡ଼ିଓ ଟିକେ ସେୟାର କଲି। ତ ସାଙ୍ଗମାନେ, ଆସ୍ଲା ବେଲେ ରାସ୍ତାରେ ଗୁଟେ ନଦୀ ପଡ଼ଲା, ଦାମନଯୋଡ଼ି ନଦୀ, ଏଇଟା ବହୁତ ବଡ଼ ନଦୀ। ତ ଆପଣମାନକେ ମୁଇଁ ଏତେ ବଡ଼ ଭିଡ଼ିଓ ଦେଖେଇ ନାଇଁ ପାରି, ଛୋଟ ସର୍ଟକଟ୍ରେ କଲି, ଯେହେତୁ କି ଆମେ ବସ୍ରେ ବସିଥିଲୁ। ତାପରେ ଏଇଟା ହେଲା ବେଦାନ୍ତର ଭିଡ଼ିଓ ଟିକେ ବହୁତ ଦୁରିଆରୁ ଅଛେ ଦେଖୁନ୍, କାଏଁ ଆମେ ପାସ୍କେ ନାଇଁ ଯାଇ ପାରି ସାଇଡ଼୍ରେ। ତ ଆମେ ତ ବେଦାନ୍ତର କୁହୁଡ଼ି ଏନ୍ତା ବୋଲି, ସରି, କୁହୁଲା ବୋଲିଥିଲେ ବୋଲେ ଭିଡ଼ିଓ ବନାଲି। ତ ସାଙ୍ଗମାନେ, ଏଇଟା ଥିଲା ମୋର ଅନୁଭୂତି କୋରାପୁଟର। ଆପଣମାନେ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ ସେକ୍ସନରେ ଜଣାବେ। ନୂଆ ଥିଲେ ଫଲୋ କରବେ, ଲାଇକ୍।